ହାଏ, ହେଲୋ, ଜୁହାର, ନମସ୍କାର। Welcome to my vlog channel. ଆପଣ ଯଦି ମହିଲାଲ ବ୍ଲଗ୍ସ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରବାର୍ ବେଲେ ସବସ୍କ୍ରାଇବ୍ କରି କରି ଅଲ୍‌କେ ଦବେଇ ନିଅନ୍। ଏନ୍ତା ଭିଡିଓମାନେ ପୋଷ୍ଟ କଲା ପରେ ନୋଟିଫିକେସନ୍ ଗଲେ ଆପଣ ଦେଖିପାରବେ। ହଁ ଆଜ୍ଞା, ଦୁନିଆ ପରିବର୍ତ୍ତନ ହେବା ସହିତ ଟେକ୍ନିକାଲର ଉନ୍ନତି ବି ହେଲାନା। ଚାଷନେ ବି ବହୁତ ଉନ୍ନତି ଦେଖବାକେ ମିଲୁଛେ, ଆଉ ଯନ୍ତ୍ରପାତି, ଚାଷ୍ ମାଧ୍ୟମରେ ଯେନ୍ ଯନ୍ତ୍ରପାତିମାନେ ଆସୁଛେ, ଆରୁ ଯେନ୍ ଯନ୍ତ୍ରପାତିରେ ଚାଷ୍ କାମ୍ ହଉଛେ, ସେ ଚାଷ୍ କାମର ଯନ୍ତ୍ରପାତିମାନକେ ଆପଣମାନକର୍ ପାଖ୍‌କେ ମୁଇଁ ନେଇକରି ଆସିଛେଁ, ଯେନ୍ଟାକି ଆପଣମାନକେ ଦେଖାମି। ହଁ ଆଜ୍ଞା, ଆପଣ ଦେଖିପାରୁଥିବେ ଚାଷ୍ କାମରେ କେତେ ଉନ୍ନତି ହେଲାନ। ଦିନୁ ଦିନକେ ଟେକ୍ନିକାଲର ଆବିଷ୍କାର, ତାପରେ ନୂଆ ନୂଆ ଯେତେ ବି କାମ୍ ଦୁନିଆତି ଚାଲିଛେ, ସବୁ ମସିନ୍ ଦ୍ୱାରା ଚାଲିଛେ। ଯେକୌଣସି କାମ୍ ବି ହେଇଥାଉ, ସେଟା ଧାନ୍ କଟା ହଉ କିମ୍ବା କଂକ୍ରିଟ୍ କାମ୍ ହଉ, ଯେକୌଣସି କିମ୍ବା ଯେଡ଼େ ବଡ଼୍ ମାନେ ବିଲ୍ଡର କାମ୍ ହଉ, ଯେକୌଣସି କାମ୍ ହଉ, ସବୁ ପୁରା ମସିନ୍‌ରେ ଚାଲିଛେ। ଦେଖ ଚାଷ ଯାହାର, ସେତେ ସୁଖ ତାହାର। ପହେଲା କରି ଆମ ଗାଁରେ ଇ ମସିନ୍ ଦେଖବାକେ ମିଲିଛେ, ଯେନ୍ ମସିନ୍‌ଟା କି ସାତ୍ ଜଣକର୍ କାମ୍ ଜଣେ କରୁଛେ। ତ ଇ ମସିନ୍ ଦେଖେ ସୁଖେନେ ଆର୍ ବି କିଏ କିଏ ଆନି ପାରନ୍। ତ ଇ ମସିନ୍ ଧାନ୍ କାଟବା ବେଲେ ଏତେ ବଢ଼ିଆ ଦିଶୁଛେ, ଏତେ ବଢ଼ିଆ କରି କାଟୁଛେ ଯେ ପ୍ଲଟ୍ ପ୍ଲଟ୍ ଉଡ଼େଇଦେବା ଇ ମସିନ୍। ଯଦି ଭଲ୍ କିନା ମସିନ୍‌ଟା ଭଲ୍ କିନା ଥିବା ବେଲେ ଗୁଟେ ଦିନେ ନେ ନେଇ ହେଲେ ବି 4 ଏକର୍‌ରୁ 8 ଏକର୍ ଭିତରେ ନେ କାଟି ପାରବେ। ହେନ୍ତା ଲୋକ୍ ବେଲେ 4 ଏକର୍‌ରୁ 8 ଏକର୍ ତକ୍ କାଟି ପାରବା, ନେଇ ତ ଯେନ୍ତା ସିଙ୍ଗଲ୍ ହଡ୍ଡି ମାନେ ବେଲେ ଇ ମସିନ୍ ଧରି ଦଉନ୍ ସାର୍, ତିନ୍ ଗରିଆରୁ ଚାର୍ ଗରିଆ ପେନ୍ ନେଇ ପିଇବା ବେଲେ କାଣା କହେବ। ଇ ମସିନ୍ ବି ବହୁତ ଓଜନ ଅଛେ ଆର୍ ପୁରା ଖାଟି କରି କାଟବାର୍ ପଡ଼୍ସି। ଆଉ ବହୁତ ମାନେ ତାର୍ ମସିନ୍‌ର ସୁଇଚ୍ ମାନେ ଅଛେ, ସୁଇଚ୍ ମାନେ, ତାପରେ ଯେନ୍ତା କି ଗଛ୍ କଟା ମସିନ୍ ଯେନ୍ତା, ଇ ବି ପୁରା ସାଉଣ୍ଡ ହେସି। ଓ ତାର୍ ପରେ ଦେଖାମି ଆପଣମାନକେ ଇ ମସିନ୍‌ରେ କାଟଲେ କରପା କେନ୍ତା ଦିଶସି। ଦେଖୁନ୍ ଆଜ୍ଞା, କେତେ ସୁନ୍ଦର ସାଇଜ୍ ସାଇଜ୍ କରି ପୁରା ଅଛେ। ଆପଣ ଇ ମସିନ୍ ଯଦି ଆନବେ ବେଲେ ସାତ୍ ଜଣକର୍ କାମ୍ ଜଣେ କରବେ। ଦେଖୁନ୍ କେତେ ବଢ଼ିଆ, କେତେ ସୁନ୍ଦର ପୁରା କରପା ଅଛେ। ଆଉ ଲୋକମାନେ ଇ ମସିନ୍‌କେ ୟୁଜ୍ ନାଇଁ କରବାର୍, ତ ପହେଲା କରି ଆମର୍ ଗାଁରେ ଇ ମସିନ୍ ମାନେ ୟୁଜ୍ ହଉଛେ। ତ ଆପଣମାନେ ବି ଯଦି ଏନ୍ତା କାମଟା ଜଲ୍ଦି ସହଜ ହେବା ବୋଲିକରି ଚାହେଁବେ ବେଲେ ଇ ମସିନ୍‌ଟା ଆନିକରି କାଟବେ ବେଲେ ଧାନଟା ଜଲ୍ଦି ମାନେ ସରେଇ ପାରବେ। ଆଉ ଆଗକେ ଏନ୍ତା ଭିଜୁଆଲ୍ ମାନେ ଆପଣମାନକେ ଦେଖଉଛେଁ, ମୋର୍ ଚ୍ୟାନେଲ୍‌ରେ ବନି ରହନ୍ ଆରୁ ମୋର୍ ଚ୍ୟାନେଲ୍‌କେ ଲାଇକ୍, କମେଣ୍ଟ, ସେୟାର ଆରୁ ସବସ୍କ୍ରାଇବ୍ କରବେ। ତାର୍ ପରେ ପଲେଇ ଆସ୍ନୁ ଆର୍ ଗୁଟେ ନ୍ୟୁ ଜାଗା, ଯେନ୍ ଜାଗା କି ହାତେ କାଟୁଛନ୍। ହାତେ କାଟଲାଟା କେତେ ବଢ଼ିଆ ଆର୍ କେତେ ସୁନ୍ଦର ଯେ ସେଟା ଆପଣମାନକେ ଦେଖାମି। ମସିନ୍ କଟାକେ ଲୋକ୍ ପସନ୍ଦ ନାଇଁ କଲେ, ସେମାନେ ହାତ୍ କଟାରେ କାଟୁଛନ୍। ତ ହାତ୍ କଟାରେ କରପାଟା ଭଲ୍ ରହେସି ବୋଲି ସଭେ ଲୋକ୍ କହେସନ୍ ଆର୍ ସଭେ ହାତ୍ କଟାକେ ପସନ୍ଦ କରସନ୍। ମସିନ୍ କଟାକେ ଅଧା ଲୋକ୍ ପସନ୍ଦ କରସନ୍, ଅଧା ଲୋକ୍ ନାଇଁ କରନ୍। ତାର୍ ପରେ ଦେଖନ୍ କେତେ ସୁନ୍ଦର, କେତେ ବଢ଼ିଆ କରି କାଟୁଛନ୍। ତ ଆଗକେ ଆଗକେ ଏନ୍ତା ଆପଣମାନକେ ଧାନ୍ କଟା ଠାନୁ ଧାନ୍ ମଡ଼ା ପର୍ଯ୍ୟନ୍ତ ଆପଣମାନକେ ଦେଖାମି। କେତେ ସୁନ୍ଦର ଦେଖନ୍, କେତେ ବଢ଼ିଆ କରି କାଟୁଛନ୍। ଆପଣମାନକେ ଏନ୍ତା ଭିଜୁଆଲ୍ ମାନେ ଯଦି ଆପଣ ଦେଖବାର୍ ଲାଗି ଚାହୁଁଛନ୍ ବେଲେ ମୋର୍ ମହିଲାଲ ବ୍ଲଗ୍ସ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲନ୍। ଆଗକେ ଆଗକେ ମାଡ଼ି ଚାଲନ୍, ଏନ୍ତା ଭିଡିଓ ମାନେ ଆଗକେ ଆଗକେ ଆପଣମାନକେ ଦେଖାମି, ଯେନ୍ ଭିଡିଓ କି ଆପଣଙ୍କର ମନକେ ଛୁଇଁବା ଆର୍ ଆପଣକେ ବହୁତ ଭଲ୍ ଲାଗବା। ଆଉ ଇମାନେ ଯଦି ଧାନ୍ କାଟିଛନ୍ ବେଲେ କମ୍ ସେ କମ୍ ବି ସାତ୍ ଜଣ ଲୋକ୍ ଗୁଟେ ଦିନେ ନେ 2 ଏକର୍ କାଟସନ୍, ନାଇଁ ହେଲେ ଇମାନଙ୍କର୍ ମନ୍ ଏଖା ଭଲ୍ ନାଇଁ ଲାଗେ। ତ ଧାନ୍ କାଟବାରେ ଇମାନେ ବହୁତ ଏକ୍ସପର୍ଟ, ବହୁତ ପୁରା ଫାଷ୍ଟ, ବହୁତ ସ୍ପିଡ୍‌ରେ ଧାନ୍ କାଟସନ୍ ଆର୍ କରପା ବି ବହୁତ ସ୍ପିଡ୍‌ରେ ରଖସନ୍। ଆଉ ଧାନ୍ କଟା ଯଦି ଭିଜୁଆଲ୍ ମାନେ ଆପଣମାନକେ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଏଟା ତ ଆମର୍ ଧାନ୍ କାଟା ଚାଲିଛେ। କାଟଲା ପରେ କରପାକେ ସୁଖାବେ, ସୁଖାଲା ପରେ କରପାକେ ଗୁଠାବେ, ଗୁଠେ କରି ଯେନ୍ଟା କି ଭରା ବାନ୍ଧବେ, ଭରା ବାନ୍ଧି କରି ସେଟାକେ ଖଲାକେ ନେବେ, ଖଲାକେ ନେଇ କରି ସେଟାକେ ମସିନ୍‌ରେ ଝପାବେ, ଯେନ୍ଟା କି ଧାନ୍ ଚାଷ୍ କରବାକେ ହେଲେ ପହେଲା ପଲ୍ହା ପକାବାକେ ପଡ଼୍ସି। ତାପରେ ପଲ୍ହା ପକେଇ ସାରଲେ ସେଟାକେ ପଲ୍ହାକେ ଘିଚା ହେସି, ଘିଚା ହେଲା ପରେ ରୁପା ହେସି। ରୁପା ହେଲା ବେଲେ ଠିକ୍ ଟାଇମ୍‌ରେ ଖତ୍ ମୁତ୍ ପାଣି ଯଦି ନେଇ ଦେବ ତ ଚାଷ୍‌ଟା ମାନେ ଅଧିକା ନେଇ ହେ। ଯଦି ଭଲ୍ ଟାଇମ୍ ଦେଖିକରି ଖତ୍ ଦେବ, ସାର୍ ଦେବ, ତ ଧାନ୍‌ଟା ପୁରା ଅଟୋମେଟିକ୍ ଯେନ୍ ଲେବୁଲ୍‌ରେ ହେବାର୍ ଥିଲା, ସେ ଲେବୁଲ୍‌ରେ ହେଇପାରସି। ତ ବେଶୀ ପୋକ୍ ଝୋଲ୍ ବି ନାଇଁ ଲାଗେ। ତାର୍ ପରେ ପଲେଇ ଆଏମା ଧାନ୍ ମଡ଼ା ମସିନ୍, ଯେନ୍ ମସିନ୍ କି ଆଗ୍ଲି ଖଲାନେ ଧାନ୍‌କେ ଝିଟୁଥିଲେ, ତାପରେ ଟ୍ରାକ୍ଟର ମଡ଼ଉଥିଲେ, ଟ୍ରାକ୍ଟର ମଡ଼େଇ କରି ସେ ଧାନ୍‌କେ ବସ୍ତାନେ ପୁରେଇ କରି ଘରକେ ଆନୁଥିଲେ। ତ ଇହାଦେ ସେ ସିଷ୍ଟମଟା ଚେଞ୍ଜ ହେଇଗଲା। ଇ ମସିନ୍ ଆଏବା ଦ୍ୱାରା ମସିନ୍‌ନେ ଡାଇରେକ୍ଟ ଝପା ହଉଛେ, ଝପା ହେଲେ ସେ ଆଡ଼େ ଛିନା ହେବା, ଛିନା ହେଇକରି ଗୁଟେ ଆଡ଼େ ଗଦା ହେବା, ଗଦା କଲା ପରେ ଭୁରି କରି ସେଟାକେ ଘରକେ ଆନବାର୍ ପଡ଼ବା। ତ ମୋର୍ ଭିଡିଓକେ ଆପଣମାନେ ଆଗକେ ଆଗକେ ଏନ୍ତି ଦେଖି ଚାଲନ୍, ଆପଣମାନକେ ଦେଖାମି ଧାନ୍ କେନ୍ତା କରି କାଟା ହେଲା ସେଟା ତ ଦେଖଲେ, ତାପରେ କେନ୍ତା କରି ମାନେ ଧାନ୍‌କେ ଝପା ହଉଛେ, ଝପା ହେଲା ପରେ ଧାନ୍‌ଟା କେନ୍ତା କରି ତାର୍ ମାନେ ବାହାରବା, ସେଟା ବି ଆପଣମାନକେ ଦେଖାମି। ତ ମୋର୍ ଚ୍ୟାନେଲ୍‌କେ ଯଦି ଆପଣ ସବସ୍କ୍ରାଇବ୍ ନାଇଁ କରବାର୍ ବେଲେ ସବସ୍କ୍ରାଇବ୍ କରିନନ୍, ଲାଇକ୍, କମେଣ୍ଟ, ସେୟାର ଟିକେ ଟିକେ କରନ୍ ଆର୍ ଲୋକମାନକେ ପବ୍ଲିଶ କରନ୍ ମୋର୍ ଚ୍ୟାନେଲ୍‌କେ, ଯେନ୍ଟା କି ମୋର୍ ଚ୍ୟାନେଲ୍‌ରେ ସବୁଦିନର୍ ଲାଗି ଏନ୍ତା ନୂଆ ନୂଆ ଭିଡିଓ ମାନେ ଅପଲୋଡ୍ ହେବା, ଯେନ୍ ଭିଡିଓ କି ଆପଣମାନେ ଦେଖିଲେ ଆପଣମାନଙ୍କର ମନୋରଞ୍ଜନ। ଆଉ ହଁ ଆଜ୍ଞା, ଆପଣ ଯଦି ଜଣେ ଚାଷୀ ହେଇଥିବେ ବେଲେ ସହୃଦୟ ସହିତ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍, ଲାଇକ୍, ସେୟାର ଆଉ କମେଣ୍ଟ କରବାରଟା ନିଶ୍ଚିତ ଭାବରେ। ଗୁଟେ କମେଣ୍ଟ କଲେ ଆପଣ ଜାଣିପାରବେ କି ଆପଣ ଜଣେ ଚାଷୀ। ତ ଆପଣ ମହିଲାଲ ବ୍ଲଗ୍ସ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବା ସହିତ ଆପଣମାନେ ଆମର୍ ଏନ୍ତା ଚାଷବାସର ଭିଡିଓ ମାନେ ଦେଖିପାରବେ। ଇ ମସିନ୍‌ରେ ଯଦି ଧାନ୍ ଝପାବାର ଅଛେ ବେଲେ ଅଧିକା ଲୋକ୍ ହେଲେ ବହୁତ ବଢ଼ିଆ, ଯଦି କମ୍ ଲୋକ୍ ହେଇଥିବେ ବେଲେ ଟିକେ ମାନେ କଷ୍ଟ ଅଛି। ତ ଇ ମସିନ୍ ଯେନ୍ତା ଧାନ୍ ଝପାବା, ତ ଇ ମସିନ୍‌ର ତାର୍ ମାନେ ମିନିଟ୍ ପ୍ରତି କମ୍ ସେ କମ୍ ବି 20 ଟଙ୍କା। ମୁଇଁ ତ ନାଇଁ ଜାନବାର୍, ଅନୁମାନିକ ରେଟ୍ କହିଦେଇଛେଁ। ତ ଆପଣମାନେ ଯଦି ମୋର୍ ଚ୍ୟାନେଲ୍‌ରେ ଅଛନ୍ ବେଲେ କମେଣ୍ଟ କରନ୍ କି ମିନିଟ୍ ପ୍ରତି କେତେ ଟଙ୍କା। ତ ଆଗକେ ଆଗକେ ଏନ୍ତି ମାଡ଼ି ବସନ୍, ଦେଖନ୍ କେତେ ସୁନ୍ଦର, କେତେ ଭଲ୍ କିନା ମାନେ ଝପଉଛନ୍। ଝପାଲା ପରେ ସିଆଡ଼େ ଧାନ୍ ବାହାରୁଛେ, ସିଆଡ଼େ ଧାନ୍‌କେ ନେଇକରି ଗୁଟେ ପାଖେନେ କୁପା କରାହଉଛେ, ସେଟା ବି ଆପଣମାନକେ ଦେଖାମି। ଧାନ୍ କେନ୍ତା ବାହାରୁଛେ ସେଟା ବି ଦେଖାମି। ଆପଣମାନେ ମୋର୍ ଭିଡିଓ ଥି ବନି ରହନ୍। ବନି ରହଲା ପରେ କେନ୍ ଆଡ଼େ ନେ ପୋଲ୍ ଯାଏସି, କେନ୍ ଆଡ଼େ ଧାନ୍ ଯାଉଛେ, ସବୁ ଟିକି ନିକି ଆପଣମାନକେ ମୁଇଁ ଦେଖାମି। ଭିଡିଓରେ ବନି ରହନ୍, ଆଗକେ ଆଗକେ ଏନ୍ତା ମାଡ଼ି ବସନ୍, ଦେଖିବେ କି ଧାନ୍ କେନ୍ତା ଝପା ହଉଛେ, ଆଉ କେନ୍ ଆଡ଼େ ପିଆଲ୍ ପଡୁଛେ, କେନ୍ ଆଡ଼େ ମାନେ ପୋଲ୍ ପଡୁଛେ, କେନ୍ ଆଡ଼େ ଧାନ୍ ଯାଉଛେ। ଦେଖନ୍, ଇଟା ଆପଣମାନକେ ଦେଖଉଛେ ଯେନ୍ଟା କି ପିଆଲ୍, ପିଆଲ୍ ଇନୁ ବାହାରସି, ପୁରା ବାହାରି କରି ପୁରା ଉପରକେ ପୁରା ଇନ୍ଦ୍ରଧନୁ ଏନ୍ତା ହେଇକରି, ପୁରା ଇନ୍ଦ୍ରଧନୁ ଏନ୍ତା ହେଇକରି ନେହେଲେ ବି 15 ଫୁଟ, 15 ଫୁଟର ଆଗେ ପୁରା ଦୂରକେ ଯାଇକରି ମାନେ ପଡ଼୍ସି। 15 ବୋଧେ 15-20 ବି ହେଇଯିବା। ତ ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କରି ପୁରା ଫିକୁଛେ ପିଆଲକେ। ତ ଆଗକେ ଆଗକେ ଏନ୍ତା ଦେଖି ଚାଲନ୍, ଆପଣମାନକେ ଧାନ୍ ଯେନ୍ଟା ବାହାରସି, ଦେଖନ୍ ଆଜ୍ଞା, କେତେ ସୁନ୍ଦର, କେତେ ବଢ଼ିଆ ପୁରା ଏନ୍ତା ଧାନ୍ ବାହାରସି କି ଯେନ୍ ଧାନ୍ କି ପୁରା ଇନୁ ଛିନି କରି ନେଇକରି ଗୁଟେ ଜାଗାରେ ଗଦା ହେସି। ତ ମସିନ୍ କେତେ ବଢ଼ିଆ ଧାନ୍ ମାନେ ବାହାରି ପାରୁଛେ। ଆଉ ମସିନ୍ ଯିଏ ଯେନ୍ ମାନେ ୟୁଜ୍ କରୁଛନ୍ ବେଲେ ବି, ଆପଣମାନେ ମତେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ ଟିକେ କରନ୍। ଆଉ ଏନ୍ତା ଧାନ୍ ବାହାରୁଛେ କି ଆପଣ, 1 ମିନିଟ୍‌ରେ ଗୁଟେ ବସ୍ତା ବୋଧେ ହେଇଯିବା, ଯେନ୍ତା ଧାନ୍ ବାହାରୁଛେ ଯେ, ତ ମୁଇଁ ନାଇଁ ଜାନି। ତ ଏଇଟା ଦେଖ, କେତେ ସୁନ୍ଦର, ପୁରା କେତେ ସୁନ୍ଦର ଧାନ୍ ବାହାରୁଛେ। ଆପଣମାନେ ଯଦି ଇ ଧାନ୍‌କେ ମାନେ ଗୁଟେ ବସ୍ତାରେ ଭୁରି କରି ଉଠାବେ ବେଲେ ବହୁତ ଓଜନ ରହବା ଇ ଧାନ୍‌ର। ଆଉ ଆଗକେ ଆଗକେ ଏନ୍ତା ଦେଖି ଚାଲନ୍, ଯେନ୍ଟା କି ଆପଣମାନକେ ଦେଖାମି ମୁଇଁ। ତ ଏଇଟା ଦେଖନ୍ ଖରି, ଖରିରୁ ମାନେ ଧାନ୍‌କେ ଝପା ହଉଛେ ମସିନ୍‌ରେ। ତ ଖରି ପୁରା ବହୁତ ବଡ଼୍ ଥିଲା, ଯେନ୍ ଖରି କି ଆପଣକେ ଦେଖାଲି। ତ ତାପରେ ମୁଇଁ ପଲେଇ ଆସ୍ମି, ଆପଣ ଯେନ୍ ପାଖେନେ ଧାନ୍ ପୁରା ଗଦା ହେଇଛେ, ସେ ଜାଗାଟା ଦେଖାମି ଆପଣମାନକେ। ତ ଧାନ୍ ଏନ୍ତା କରି ଗଦା ହେଇଛେ। ତ ଇଟା ଗଦା ହେଲା ପରେ ଏଟାକେ ବସ୍ତାରେ ପୁନେ କରି ମାନେ ଘରକେ ନିଆ ହେବା। ତ ଆପଣମାନେ ମୋର୍ ଚ୍ୟାନେଲ୍ ଯଦି ଦେଖୁଛନ୍ ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଆଉ ଆର୍ ଏନ୍ତା ଭିଡିଓ ମାନେ ଦେଖବା ଲାଗି ହେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍। ଆଉ ବନି ରହନ୍ ମୋର୍ ସହିତ ମୋର୍ ଚ୍ୟାନେଲ୍‌ରେ ମହିଲାଲ ବ୍ଲଗ୍ସରେ। ଫେର୍ ଥରେ ଭେଟ୍ ଘାଟ ହେମା ନେକ୍ସଟ ଭିଡିଓରେ, ସେତେବେଲେ ତକ୍ ବିଦାୟ।